ହ୍ୟାଲୋ ଫ୍ରେଣ୍ଡସ୍, କାଲି ହଉଛେ ତ୍ରିଶାର ବର୍ଥଡେ। ତ ଆଜି ରାତିରେ ଇଟା ଆଦ୍ୟାଶା ଅର୍ ତାନିଆ ତ୍ରିଶାକେ ସରପ୍ରାଇଜ୍ ଦେବାର୍ ଲାଗି ପ୍ଲାନ୍ କରୁଛନ୍। ଲେକିନ୍ ତ୍ରିଶାକେ ଶକ୍ ହେଇଯାଇଥିଲା ନ ବାଗି ଲାଗୁଛେ। ସେ ଆସିକିନା ଇମାନଙ୍କର୍ ରୁମ୍‌ରେ ଏକା ଶୁଇ ଦେଇଥିଲା ଆଉ ନାଇଁ ଯାଏ, ମୁଇଁ କାଣା ସରପ୍ରାଇଜ୍ ଦବ ଯେ ଜାନିକରି ଅଛେଁ ବୋଲୁଥିଲା। ସେ ବିନା କାଣା କରବ, ବହୁତ ବଦମାସ୍ ହେ। ଆଉ ଇମାନେ ଇହାଦେ ପ୍ଲାନ୍ କରୁଛନ୍ କାଣା କର୍ମା, କେନ୍ତା କର୍ମା ବୋଲିକିନା। ଦେଖୁନ୍। ହ୍ୟାଲୋ। ହାଏ। ହଁ, ହଁ। ଏବେ କାଣା କରୁଛ? ଏଇଟା କାଣା କରୁଛ? ହେଟା ନି ବତଉଁ। ହେଟା କାଣା ବନଉଛୁ ଯେ? ଓହୋ। ହେଟା ବନଉଛୁ ନା ଗୁଟେ ଜିନିଷଟେ, ହେଟା ମଗେଇ ନି ପାରଲୁ। ଏଇ ଯୋଉ ନା ସନ୍ଧ୍ୟାର ଅଚାନକ ସେ ପ୍ଲାନ୍ ବନଲା, ହେଥିଲାଗି। ଲେକିନ୍ ନା, ବେଲେ ଦେଖ, ମାର୍କେଟରେ ତ ହେନ୍ତି ସବୁ ଜିନିଷ୍ ବି ରେଡିମେଡ୍ କିନି ଆସେ, ଲେକିନ୍ ନିଜର୍ ହାତ୍ରୁ ତାର୍ ମାନେ ବନେଇ କରି ନା କିଛି ଜିନିଷ୍ ଗୁଟେ ଜଣେକେ ଗିଫ୍ଟ ବନା, ସେଟା ହଉଛେ ସବୁଥିରୁ ବହୁତ ବଡ଼ ଗିଫ୍ଟ ଏ। ଇମାନେ ହେନ୍ତା କରୁଛନ୍, ସେଟା ବହୁତ ବଡ଼ କଥା ଏ। ଚେଷ୍ଟା କରୁଛନ୍ ବି, ଦେଖୁନ୍। ଆଉ କିନି, ବେଲେ କିନି ଅଚାନକ ସେ ପ୍ଲାନ୍ ବନଲା, ନହେଲେ ଆମେ ସେ ଛୋଟ ପେଷ୍ଟ୍ରି, ନହେଲେ କେକ୍, ସେ ପ୍ୟାକେଟ୍ ବାଲା ବି ମଗେଇଥିତୁ, ଲେକିନ୍ ଅଚାନକ ସେ ବୋଲା ଯେ ଆମେ ଖାଲି ଡେରି ମିଲ୍କ କେ କଟିଂ କରିଦେମୁ, କାଣା ଯେ କିଛି ଚାରା ହିଁ ନାଇନ। ଚଲବା, କିଛି ନାଇଁ ହୁଏ। ହ୍ୟାଲୋ ଫ୍ରେଣ୍ଡସ୍, ପ୍ଲିଜ୍ ଭିଡିଓକେ ପ୍ଲିଜ୍ ଦେଖବ, ଜହର ଜହ ଦେଖବ। ଆଉ ବର୍ଥଡେ ବ୍ଲଗ୍ ତ ହେବା ଆଇଛେ ଲେକିନ୍ ଦେ, ଧର। ଆଉ ଟିକେ ସାଇଜ୍ କର। ଇଏ ନା, ମାନେ ତାଙ୍କର୍ ବେହେନ୍ ବେହେନ୍‌ର ପ୍ୟାର୍ ଏ, ନାଇଁ? Sister love forever. Sister love. ଏଇଟା ଟିକେ ହାତେ କେତେ ତ୍ରିଶା ଟିକେ ବସବେ। ଚଲ ବା, ଭିଡିଓରେ ତ ହେଇଯିବା ନା? ହଁ, ଆସିଛି। ଆଉ ଭିଡିଓରେ ହେଇଯିବା, ଏବେ ଗୋଟେ ତ୍ରିଶାର ଟିକେ ହାଇଟ୍ ଟିକେ ଛୋଟ ହେବା। ପ୍ଲେଟ୍ ନି ମିଲବାର କେନ୍? ଗୁଡ୍ ନାଇଟ୍, ମୁଇଁ ଯାଉଛେଁ। ରାତିର୍ 12 ବଜେ ଏକା ସାଙ୍ଗେ ଉଠମା। ଆମେ ଉଠେଇ ହଁ, ଠିକ୍ ଅଛେ। ଉଠେଇ ଆବୁ ନା, ଆମେ ନାଇଁ, ନାଇଁ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ହେଇଛେ ରାତିର 12 ବାଜୁଛେ। ଆଦ୍ୟାଶା ଆଉ ତାନିଆ ଆସିକରି ଏଠୁ ଉଠଉଛନ୍ ତ୍ରିଶାକେ। ଦେଖୁନ୍। ଦେଖୁନ୍, ଏଟା ରାତିର 12 ବାଜୁଛେ। ଆଉ ଇ ଦୁହି ଜଣକେ ଝୁମରା ନାଇନ, ତ୍ରିଶାର ବର୍ଥଡେ ବୋଲିକିନା 12 ବଜେ ୱିଶ୍ କର୍ମୁ ବୋଲିକରି ବିଚରି ମାନେ ଉଠିକରି ଆସିଯାଇଛନ୍। ଏ ଦେଖୁନ୍ ଦୁହି ଜଣଙ୍କର ଚେହେରା। କାଲି ଦୁହି ଜଣଙ୍କର ସ୍କୁଲ ଅଛେ, ଫିର୍ ବି ହେତିଛନ୍। ଟାଇମ୍ ଦେଖ କେତେ ମିନିଟ୍ ଅଛେ ଯେ। ଉଠବା ତ ଲାଗୁଛେ। 59 ହେଇଛେ, 11:59। ଦେଖି ସାଙ୍ଗେ ସାଙ୍ଗେ ଯିମି। ହେଇଗଲା। ହେଇଗଲା। Happy birthday, Trisha. Trisha, Trisha, happy birthday! Happy birthday! Happy birthday, 12 ବାଜା। ଉଠ! ଉଠ! ମନ ଅଛି ବେଲେ ଉଠ। ଭଲସେ ଚାଲ ବେଟା, ତୋତେ କେନ୍ତା ସରପ୍ରାଇଜ୍ ଦେଇଛନ୍ ଦେଖିଆ ନା, ସେଡ଼େ ଚାଲ, କିଛି ସରପ୍ରାଇଜ୍ ଅଛି ତାହେଲେ ଚାଲ, ଭଲସେ ଉଠ। ସରପ୍ରାଇଜ୍ ଅଛି, ଉଠ। ଚାଲ ନା, ତ୍ରିଶା। ଠିକ୍ ହେଲା, birthday girl. Happy birthday to you. Happy birthday. ଦେଖମା ଆମେ। ପଡ଼ି ପୁଡ଼ା ଯିବା ରାସ୍ତାରେ। ରାତିର 12 ବଜେ ନଟଙ୍କି ମାନେ କାଣା କରୁଛନ୍ ଯେ, ତାନିଆ ଆଉ ଆଦ୍ୟାଶା। ଦେଖୁନ୍, ଆଉ ଜଣେ ବି ବସିଥିଲେ, ଇନ ଅଛନ୍ କି ଗଲେ ଗଲେ ଯେ। To you. Happy birthday to you. Happy birthday, dear Trisha. Happy birthday to ଦେଖ। You. May long lives to you. ହେନ୍ତା ଥିଲା କାଏଁ ଦେଖ। ହେଟା ପିନ୍ଧେଇ ଦେ। ବେଶୀ କିଛି ନି କରି, ଲେକିନ୍ ଏତ୍କି ରାତି 12 ବଜେ ଉଠିକରି ଏତେ ବେଲେ ୱିଶ୍ କରବାଟା, ହେଟା ବହୁତ ବଡ଼ କଥା ଏ ଏମାନଙ୍କର ଲାଗି, ଦୁଇ ଜଣ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆପଣମାନେ ବହୁତ ଭଲରେ ଥିବେ, ଆମେମାନେ ବି ଭଲରେ ଅଛୁଁ। ଇଟା ମୁଇଁ ସକାଲୁ ସକାଲୁ ପୁଡ଼ି ଛାନୁଛେଁ। ଛୁଆମାନେ ଆଜି ପୁଡ଼ି ଓ ତରକାରୀ ଟିଫିନ୍‌ରେ ନେଇକରି ଯିବେ। ଆଉ ଆଜି ହଉଛେ ତ୍ରିଶାର ବର୍ଥଡେ। କାଲି ରାତିରେ ତ୍ରିଶାକେ ଏଟା ୱିଶ୍ କଲେ ଆଦ୍ୟାଶା ଆଉ ତାନିଆ। ଟିକେ ରାତିରେ ମାନେ ଉଠିକିନା ଏଟା ଚିଡ଼ଚିଡ଼ ବାଗି ହଉଥିଲା। ଆଗକେ ଭିଡିଓକେ ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଆଜି ହଉଛେ ତ୍ରିଶାର ବର୍ଥଡେ। ଆଜିର ଭିଡିଓକେ ଆମେ ଷ୍ଟାର୍ଟ କର୍ମା। ଦେଖୁନ୍, ଆମେ ଆଜି କାଣା କାଣା କରୁଛୁଁ, ତ୍ରିଶାର ବର୍ଥଡେ କେନ୍ତା ମନଉଛୁଁ ଯେ। ଏବେ ଆସ୍ଲେ ନାନୀ ଇହାଦେ। ତାପରେ ଭାଜି ରାନ୍ଧିଛନ୍ ଆଉ ମୂଲା ରାନ୍ଧିଛନ୍ ବହୁତ ବଢ଼ିଆ କରିକିରି। ଆଉ ପଇସାକେ ପକେଇ ଦେଇଛନ୍। ଏ ଦେଖ, ଏନ୍ତା କି କରସି ତ, ଏ ଦେଖ। ତାକର୍ ଚେହେରା ପରେ ନି ଦେଖନ୍ ଭିଡ଼ିଓରେ। ଯେନ୍ ଦିନ ପରେ କିନି ଭଲ୍ ସେ ପୁରା ରେଡ଼ି ହେବେ, ପୁରା ଭଲ୍ ସେ ତାକର୍ ସବୁ ଜୁଏଲାରୀ ଫୁଏଲାରୀ ପିନ୍ଧବେ, ସେଦିନ ଏକା ପରେ ଦେଖାବେ। ଦେଖୁନ୍ ଆଜକି ଭିଡ଼ିଓ, ଆମେ କାଣା କାଣା କରୁଛୁଁ ଯେ। ଝିଅ, ଆଜି କାଣା? ଆଜି ତ୍ରିଷାର ବର୍ଥଡେ। ଆଉ ତ୍ରିଷା ଲାଗି ଆଜି କାଣା ଗିଫ୍ଟ? ଆଜି କାଣା ଗିଫ୍ଟ ଦେମା? ଏଇଟା ଚାଉଲକେ ଏଇଟା ଭାଜି ଦେଇଛେଁ, ଖିରି ବନାମୁ ବୋଲିକିରି। ଖିରି ବନାମୁ ଆଉ ବ୍ରେଡ଼୍ ଚପ୍ ବନାମୁ। ଏଇଟା ନାନୀ ରାନ୍ଧିଛନ୍ ମୂଲା ସବଜି, ଏଇଟା ପିଆଜ ଭାଜି ରାନ୍ଧିଛନ୍। ଏଇଟା ମୁଇଁ ଖିରି ବନାବାର୍ ଲାଗି ଏଇଟା ପ୍ୟାନ୍କେ ବସେଇଛେଁ ଘଷି। ତ୍ରିଷାକେ ଟିକେ ବେଶୀ ଲୋକକେ ଡାକବାର୍ ଲାଗି ବେଶୀ ଭଲ୍ ଲାଗ୍ସି। ସେ ନିଜେ ଭଲେ କିଛି ଖାଉ କି ନାଇଁ ଖାଉ, ଲେକିନ୍ ସମସ୍ତଙ୍କୁ ଦେବାର୍ ଲାଗି, କରବାର୍ ଲାଗି ଟିକେ ବେଶୀ ପସନ୍ଦ କରସି। ତ ହେନ୍ତା କହେସି, ଯାହା ହେଲେ ବେଶୀ ବେଶୀ ବନାବ ମମି ମୋର୍ ବର୍ଥଡେରେ ବୋଲିକରି କହୁଥିଲା ସେ। ଆଉ ମା ଇଟା ଖଲି ଟିପୁଛନ୍, କଞ୍ଚା ପତର୍ ଆନି ଦେଇଥିଲେ ଯେ ଇଟା ଖଲି ଟିପୁଛନ୍। ଆଉ ଇଟା ତ ଆମେ କେତନି କେତେ ଇଟା କପଡ଼ା ଲତା କାଚିଥିଲୁ ସଭେ ଇଟା, ତ ପୁରା ଦୁଆର୍ ପିକ୍ ହେଇଯାଇଛେ କପଡ଼ା ଲତା। 2 ଦିନ୍ ପରେ ଇଟା ଖରା ଗଲା ଆଜି। ହେଥିର୍ ଲାଗି ଚାଲ ବାରିଆଡ଼େ ଯିମା। ବାରିଆଡ଼େ ଆମର୍ ଉଏଲ୍ ଜଗଉଛନ୍ ଆଜକା। ଦେଖମା କେନ୍ତା ଉଏଲ୍ ଜଗଉଛନ୍ ଯେ। ଇଟା ଦେଖୁନ୍, ଉଏଲ୍ ଜଗଉଛନ୍ ଇଟା ଆମର୍ ବାରି। ଇଟା ଉଏଲ୍ ଶାଗ କାଟିକରି ରଖିଛନ୍, ଜଗାବାର୍ ଲାଗି ଉଏଲ୍ ଜଗଉଛନ୍ ଆମର୍। ଇ ଧାନ୍ ଜଗାଲା ବାକି ଜଗାସନ୍ ନ ଇଟାକେ? ମନୀଷା? କେନ୍ତା ଜଗାସନ୍ ମତେ ଶିଖେଇ ଦିଅ। ଶିଖେଇ ଦେବ ବେଲେ ଜଗେଇ ଦେମୁ। ମୁଇଁ ଇଟାକେ ଅଲଗା ଜଗଉଥିବି ଭାବୁଥିଲି। ନେ। ଘିଚ ବୁଆ। ମୋର୍ ତ ବିହା ଦିନେ ଦେଖିଏନେ ଯେ। ଭାଞ୍ଜି? କ୍ୟା ଲାଗି ଗେଲି ଦଉଥିଲ ଭଞ୍ଜାକେ? ଏନ୍ତେ ମୋର୍ ଭଞ୍ଜା ଭାଞ୍ଜି ଆଜ୍ ଗାଲି ଲାଗୁଛନ୍। କ୍ୟା ହେଲେ ସେଟା ଗେଲି ଦଉଛ ଗୋ? ହେତ୍କି ଦିନ ପରେ ମୋର୍ ଭଞ୍ଜା ଆଇଛନ୍, ତୁମେ ହେଲେ ଏଟା ଗେଲି ଦେତ ହେଲେ ସବୁବେଲେ। ଗାଲି ନି ଦେବୁ କେଁ? ହଁ। ମୁଇଁ ଗାଲି ନି ଦେବା, ନିଜେ ଗାଲି ଦେଇଛେ। ଇହାଦେ ଇଟା ଗାଧି ଯାଉଛ? ହଁ। ଧାନ୍ ଶୁଖେଇ କରି। ପାଏନ୍ ବର୍ଷିଲେ କେନ୍ତା କରବ ସେ? ପକେଇଛ ତ ଖୁଜି ଯିମା। ଯୋ ହେଲା ଖୁଜି ଆନମା ତାକର୍ ଘରକେ। ପଇସା ଖୁଜି ଯାଉଛୁ, ପକେଇଛନ୍ ଯେ। ଆଜି ମୌସମ ଟିକେ ବାଦଲ ବାଦଲ ବାଗି କରିଛେ। ମରିଗଲି ଯେ ମୋର୍ ମିସ୍। ମୁଇଁ ନି ଖାଇବାର୍ ତାଲ୍ ଯାଏସି, ଖାଇକରି ଆସ୍ମି। ନାନୀ ଖାଇକରି ଓଟା ବସିକରି କଥା ଲାଗୁଛନ୍। ଖାଏମା। ଇଟା ସନ୍ଧ୍ୟାନ ଟାଇମ୍ ଏ, ମାନେ ରାତି ହେଇଗଲାନ ହେନ୍ତା, 6, 6:30 ହେଇଯାଇଥିଲାନ। ବାଦଲ ବାଦଲ କରୁଥିଲା ବୋଲି ବେଶୀ ଥଣ୍ଡା ଲାଗୁଥିଲା ଆଉ ପୁରା ରାତି ବାଗି ଲାଗୁଥିଲା। ଆଉ ଆଜି ପୁରା ଲାଇଟ୍ ବି ନି ଥାଇ ବେଲେ କିନି ଆଉ ବନାଲା ବେଲର୍ ଭିଡ଼ିଓ ମାନେ ଆଉ ବନେଇ ନି ପାରିନୁ, କାଣା କାଣା ବନାଲୁ ଆମେ ଯେ। ଏଇଟା ତ୍ରିଷା ବହୁତ ଖୁସ୍ ଅଛେ ଆଜି ମୋର୍ ବର୍ଥଡେ ବୋଲିକିନା। ବର୍ଥଡେ ଦିନ ତାକେ ବହୁତ ସ୍ପେଶାଲ୍ ଲାଗ୍ସି ମତେ ବୋଲିକିରି କହେବା। ଆଉ ଏଇଟା ତାର୍ ମାମା ଏଇଟା ଆରତି କରୁଛନ୍। ଆଉ ଆଦ୍ୟାସା ଆଉ ତାନିଆ ଏଇଟା ତାର୍ ପାଖେ ପାଖେ ବସିଛନ୍। ଏଇଟା ତାପରେ ତାର୍ ବଡ଼ ମମି ଏଇଟା ଆରତି କରୁଛନ୍ ତାହାକେ। ଦେଖୁନ୍। ଓକେ। ଆଜି ବେଶୀ କିଛି ସୁଟ୍ ବି କରି ନି ପାରିନା, ମାନେ ଲାଇଟ୍ ଗୋଲ୍ ଥିଲା କିନି ବେଲେ। ତାପରେ ଏଇଟା ଦେଖୁନ୍, ଏଇଟା ମୁଇଁ ଆରତି କରୁଛେଁ ତାହାକେ ଏଇଟା। ତାପରେ ଏଇଟା ଜୁହାର କରୁଛେ, ଏଇଟା ସମକୁ ଏଇଟା ଜୁହାର କଲା ଇହାଦେ କରି। ତାନିଆ ଆରତି କରୁଛେ ବେଲେ ଏଇଟା ବେଶୀ ସିନ୍ଦୁର ନି ଲଗା, ସମସ୍ତେ ସିନ୍ଦୁର ଲଗେଇ ଦେଲେନ ବୋଲିକରି କହୁଛେ ଏଇଟା। ଆଗକେ ଦେଖୁନ୍ ଭିଡିଓକେ, ଲାଷ୍ଟ ତକ୍ ଦେଖବେ। ଜଲ୍ଦି କର, ଜଲ୍ଦି କର। ଜଲିଗଲା ଏଇଟା ପୁରା। ତାନିଆ ଉପରକେ ପୁରା ଆସିଯାଇଥିଲା, ଜଲାଲା କି ତାନିଆ। ହଁ, କେଁ ହେବା? ହେପି ବର୍ଥଡେ କିଏ କହିଲୁ? ଶ୍ରୀନି କହଲା। ଶ୍ରୀ ତ ନି କହଲା। ସଭେ କହିଲୁ, ଶ୍ରୀନି କହଲା। ଆରେ ନାଇଁ। ହଁ, ନାଇଁ, ନାଇଁ, କହ ବା, କହ। କାଟି ଦେ। ବେଶୀ କିଛି ଆମେ ନି ବନେଇନ, ବ୍ରେଡ଼୍ ଚପ୍ ବନେଇଥିଲୁ ଆଉ ଖିରି ବନେଇଥିଲୁ। ସମସ୍ତେ ଛୁଆମାନେ ଆସିଥିଲେ। ତ୍ରିଷା ନା ବହୁତ ପସନ୍ଦ କରସି ସମସ୍ତଙ୍କୁ ଦେବାର୍ ଲାଗି। ସେ ନିଜେ ପଛେ ନି ଖାଏ, ଲେକିନ୍ ସମସ୍ତଙ୍କୁ ବାଣ୍ଟିବାର୍ ଲାଗି ତାହାକେ ବହୁତ ଭଲ୍ ଲାଗ୍ସି। ଭିଡିଓ ଦେଖବେ, ଲାଷ୍ଟ ତକ୍ ଭିଡିଓ ଦେଖବେ। ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ କରବେ ଆଣ୍ଡ ସବସ୍କ୍ରାଇବ୍ ବି କରବେ।